ମୁଇଁ ଆପଣଙ୍କୁ ବତାମି ସଠିକ୍ ପରିମାଣରେ କେନ୍ତା ଆପଣମାନେ ଘରେ ପୁରା ଦେଶୀ ଷ୍ଟାଇଲରେ ଖଜା ବନେଇ ପାରବେ। ଜୁହାର, ଜୟ ମା ସମଲେଇ। ମୋର୍ ବ୍ଲଗରେ କଣ୍ଟିନ୍ୟୁ ରହୁନ୍। ଦେଖୁନ୍, ଇଟା ପହେଲା ଘି ଗିନେ ବାଗିର୍ ନେଇଥିଲି, ଯେନ୍ଟା କି ଗରମ କରିଦେଲି। ଇଥୁ ଦେଖୁନ୍, ବିନା ମାପ୍ ଝୁକରେ ବନେଇ ପାରବେ, କିଛି ହେନ୍ତା ନାଇଁ ଥାଏ। ଅଟା ନେଇଛେଁ, ପାନମୁରି ନେଇଛେଁ, ଗରମ ଘି ନେଇଛେଁ, ନୁନ୍ ନେଇଛେଁ, ଆଉ ପାଏନ୍ ଟିକେ। ପାଏନ୍ଟା ନର୍ମାଲ ପାଏନ୍ ହିଁ ନେବେ, କିଛି ହେନ୍ତା ଗରମ ପାଏନ୍ କି ହେନ୍ତା କିଛି ଜରୁର ନାଇଁନ। ଇଟା ପୁରା ଆରାମସେ ଯେ ହେଲେ ହିଁ ବନେଇ ପକାବେ। ଅଟାରେ ନୁନ୍ ଆପଣମାନଙ୍କର ସ୍ୱାଦ ହିସାବେ ନୁନ୍ ଟିକେ ମିଶେଇ ଦେବେ, ଯେନ୍ଟା କି ଆମର୍ ଟେଷ୍ଟକେ ବାଲାନ୍ସ ରଖ୍ସି। ଆର୍ ପାନମୁହୁରି ଯେତେ ମନ୍ ଲାଗଲା ହେତେ ହିଁ ପକେଇ ଦେଇଛେଁ, ମାନେ ଚାମଚି ବାଗିର୍ ହେବା। ପାନମୁହୁରି ସାଙ୍ଗେ ମୁଇଁ ଗରମ ଗରମ ଘିକେ ପକେଇଦେଲି ଆର୍ ଟିକେ ହାତେ ମେଦମି। ଦେଖୁନ୍, ହାତେ ମେଦବି ମେଦବି, ଆର୍ ଦେଖୁନ୍, ହାତେ ଯେତେବେଲେ ତ ମୁଠା ହେବା, ଜାନି ପକାବେ କି ଘି ଥି ଭଲ୍ ଭାବେ ଲାଗଲାନ ଆର୍ ପାକଟା ବଢ଼ିଆ ହେବା ବୋଲି। ଦେଖୁନ୍, ଏଇଟା ମୁଇଁ ଚିଟକୁଛେଁ ପହେଲା। ଦେଖୁନ୍, ମୁଠା କରଲି, ମସ୍ତ ମୁଠା ବି ହଉଥିଲା। ଦେଖୁନ୍, ଏନ୍ତା ଟିକେ ମୁଠା ହେଲେ ଜାନି ପକାବେ କି ପାକଟା ଭଲ୍ ହେଇଛେ ବୋଲି। ତାର୍ ପରେ ନର୍ମାଲ ପାନିକେ ନେଇକରି ପୁରା ଟାନ୍ ଭାବେ ଚିଟକିବି। ଦେଖୁନ୍, ମୁଇଁ ଯେନ୍ତା ଟାନ୍ ଟିକେ ଟିକେ ପାଏନ୍ ଦଉଥିବି ଆର୍ ଟିକେ ଟିକେ ଚିଟକୁଥିବି। ଏନ୍ତା ନାଇଁ କି ପୁରା ଆମକୁ ନରମ କରବାର ଅଛି। ଟାନ୍ ଯେତେ କରବେ, ଭିତରଟା ହେତେ କ୍ରଞ୍ଚି ହେବା, କ୍ରିସ୍ପି ହେବା, ଟେଷ୍ଟ ବି, ସ୍ୱାଦ ବି ଆସ୍ବା। ଦେଖୁନ୍, ପୁରା ମୁଇଁ ଟାନ୍ କରି ଚିଟକି ଦେଲିନ। ପୁରା ଏନ୍ତା ଚିଟକିବେ ଯେନ୍ଟା କି ଉପର ଫାଲଟା ଏନ୍ତା ଫାଲ ଫାଲ ହେଇଥିବା। ଏନ୍ତା ବତର ହେଲେ ଜାନି ପକାବେ କି ପାକଟା ବଢ଼ିଆ ହେଇଛେ ବୋଲି। ଇଟାକେ ମୁଇଁ 10 ମିନିଟ୍ ବାଗି ଖାପି ଦେଇଥିଲି। ଦେଖୁନ୍, ପାକ୍ ବି ମସ୍ତ ହେଇଥିଲା, ଉପରଟା ଟାନ୍, ଭିତରଟା ନରମ ହେଇଥିଲା। ହେନ୍ତା ପାକ୍ କରବି। ଆର୍ ଘି ଏନ୍ତା ହିସାବେ ନେବେ କି ଆପଣଙ୍କୁ ତ ବତାଲି ନା କେନ୍ତା ହିସାବେ ନେବେ ଯେ। ଦେଖୁନ୍, ତାରପରେ 10 ମିନିଟ୍ ହେଲା ପରେ ମୁଇଁ ବେଲନା ବାଡ଼ି ଆନିକରି ହେଇତି କରମି ଭାବୁଥିଲି, ବାକି ନାଇଁ, ହାତେ ହିଁ ହେଇଯାଉଛି। ଦେଖୁନ୍, ଆମେ ସିନ୍ନିନ୍ ଭଉନ୍ ଭୋଗଟା ବି ଏନ୍ତା ହିସାବେ ବନାସୁ, ବାକି ସିନ୍ନିନ୍ ଭଉନ୍ ଭୋଗଟା ଆମେ ପୂଜା ପାଠରେ କରସୁ, ସବୁବେଲେ କରା ନାଇଁ ଯାଏ। ଆର୍ ଇ ଖଜାଟା ଆପଣମାନେ ଲମ୍ବା ଲମ୍ବା କରି କରବେ, ବହୁତ ଭଲ୍ ଲାଗ୍ସି। ଆର୍ ଚିନିରେ ପାଗିବେ, ଚିନିରେ ପାଗଲେ ବି ହେସି, ଗୁଡ଼ରେ ପାଗଲେ ବି ହେସି। ଆର୍ ଚିନିରେ ଯଦି ପାଗିଛନ୍, ଇଟାକେ ଆପଣମାନେ 15 ଦିନ କାଣା ମାସେ ବି ରଖିପାରବେ ଘର୍ ମାନକେ। ଦେଖୁନ୍, ହେନ୍ତା ହେନ୍ତା କରି ଲମ୍ବା ଲମ୍ବା କରି ମୁଇଁ ପୁରା ବହୁତ ସାରା ବନେଇଦେଲି। ମାତ୍ର 2 କପ୍, ବଡ଼ କପ୍ରେ 2 କପ୍ ଅଟା ନେଇଥିଲି। ଦେଖୁନ୍, କେତେ ସାରା ହେଇଗଲା ଯେ। ତାର୍ ପରେ ଏଥର ଟିକେ ନର୍ମାଲ ତେଲରେ, ମାନେ ବେଶୀ ଗରମ ନାଇଁ ଥିବା, ହେନ୍ତା ତେଲରେ ଇଟାକେ ମୁଇଁ ବୁଡ଼େ ବୁଡ଼େ ଛାନିଦେମି। ତେଲ୍ ଏନ୍ତା ଗରମ ଥିବା ଯେ, ଯେନ୍ଟା କି ଆମେ ଖଜା ମାନଙ୍କୁ ପକାଲେ ମାନେ ସେଟା ଉପୁଲି ନାଇଁ ଆସୁଥିବା। ଦେଖୁନ୍, ଏନ୍ତା ଟିକେ ଲୋ କରବେ ଗ୍ୟାସ୍କେ, ଆର୍ ପଛେ ଇଟା ଭିତରୁ ହେଲା ହେଲା ପାକ୍ ପାକ୍ ହେଲେ, ମାନେ 2-3 ମିନିଟ୍ ଗଲା ପରେ ଗ୍ୟାସ୍କେ ଟିକେ ହାଇ କରିଦେବେ, ମିଡ଼ିୟମ୍ କରିଦେବେ, ଯେନ୍ଟା କି ଇଟା ପୁରା ଲାଲ୍ ଲାଲ୍ ହେବା। ଆର୍ ଇ ବତରେ ଆପଣମାନେ ବି ବନେଇ ଦେଖୁନ୍ ଇ ଖଜା। ଦେଖୁନ୍, ଛୁଆମାନେ ବି ପସନ୍ଦ କରବେ, ବଡ଼ମାନେ ବି ପସନ୍ଦ କରବେ। ନା ଇତି ମଇଦା ୟୁଜ୍ ହଉଛି ନା କାଣା, ଇଟା ଆରାମସେ ଘରର ଅଟାରେ ବି ବନେଇ ପାରବେ। ଦେଖୁନ୍, ଇଟା ହେଇ ବସୁଛି। ଆଉ ମୁଇଁ ପୁରା ଲାଲ୍ କରି ଛାନିଥିଲି। କେଭେ ବି ଏନ୍ତା ଧୋବ୍ ଧୋବ୍ ଥିବା ଅଲଗେଇ ନାଇଁ ଦେବେ। ଦେଖୁନ୍, ପୁରା ଏନ୍ତା ଲାଲ୍ ବତର ହେବାର ଆର୍ ଛାନବେ ଇତାକେ। ଦେଖୁନ୍, ଏଟା ଛାନି ଛୁନା ଦେବି ଏନ୍ତା କରି। କେତେଟା ଘନା ଗା, ମୁଇଁ ଚାର୍ ପାଞ୍ଚ ଘନା ଏନ୍ତା କରି ଛାନିଦେଲି। ଆର୍ ଦେଖୁନ୍, ଏଟା ବହୁତ ଭଲ୍ ହେଇଥିଲା। ଆପଣମାନେ ବି ଘରେ ଏନ୍ତା ଟ୍ରାଏ କରିପାରବେ। ଟ୍ରାଏ କାଣା କରବି ଆଉ, ବନେଇ କରି ଦେଖୁନ୍ ଥରେ ଇ ଖଜା। ଆଉ ଦେଖୁନ୍, ଏବେ ସମସ୍ତଙ୍କୁ ଇଚ୍ଛା କି କେନ୍ସି ଜିନିଷ୍ ଆମେ ହେଲ୍ଦି ୱେରେ କେନ୍ତା ଖାଏମା, କେନ୍ତା ଆମର୍ ଦେହ ପା ଭଲ୍ ରହୁ। ତ ମୁଇଁ ଭାବସି କି ସବୁବେଲେ ଆପଣଙ୍କୁ ମାନେ ମୁଇଁ ହେଲ୍ଦି ୱେରେ ବତାମି ବୋଲି। ଆସୁନ୍ ବନାମା ଏବେ ଚିନି ଶିରାର୍ ପାକ୍। ଇଟା ପାଏନ୍ କପେ ବାଗିର୍ ନେଇଥିଲି, ଆର୍ ଇତି ମୁଇଁ ପକେଇ ଦଉଛେ ଚିନି 3 କପ୍ ବାଗିର୍, ଆରୁ ଇତି ଇଲାଚି ଟିକେ ପକେଇ ଦଉଛୁ। ଆର୍ ଇଟାକେ ପୁରା ଯେନ୍ତା ପାଏନ୍ ଥି ବତରାଲେ, ମାନେ ଟିକେ ଜେଲିର ବତର୍ ହେଇଗଲେ ଇ ଚିନି ଶିରା ପାକ୍ ହେଇଯିବା। ଦେଖୁନ୍, ଚିନି ଶିରା ଯଦି ପାକ୍ ନାଇଁ ହେବା କିନି, କାଣା ହେସି କହେମି, ମାନେ ଇଟା ମାନେ ସେଠି ଲଟକେ ନାଇଁ ଚିନି ଥି। ଇଟା ମେଲ୍ଟ ହେଇଯାଏସି ଆରୁ ଖାଇବାର୍ କେ ବି ଟେଷ୍ଟ ନା ଆସେ। ହେଟା ତ ମୁଇଁ ନାଇଁ ଜାନିଥେଇ, ଘରେ ମତେ କହେଲେ। ଦେଖୁନ୍, ପାକ୍ ବି ହେଇଗଲାନ। ଏବେ ସବୁ ଖଜାକେ ଇତି ଢାଲିଦେମା। ବହୁତ ବଢ଼ିଆ ହେଇଥିଲା। ଦେଖୁନ୍, ପକଉନ୍ ସାର୍ ହିଁ ଇଟା ଟିକେ ଗଲା ପରେ ଧୁପ୍ ଧୁପ୍ ଦିଶି ବସିଥିଲାନ। ଆର୍ ଦେଖୁନ୍, ଟିକେ ତାର୍ ତାର୍ ବାଗିର୍ ବାହାରୁଛେ, ତ ମୁଇଁ ଜାନଲି କି ଚିନିର ବତରଟା ହେଇଛେ ବୋଲି। ଘାଣ୍ଟି କରି 2-3 ମିନିଟ୍ ବାହାରେ ରଖିଦେବି। ତାରପରେ ଥଣ୍ଡା ହେଇଗଲା ପରେ ତାହାକେ ଏଥର ରଖି ପକାବେ ଜରିରେ ଭରି କରି କି ଡବାରେ ଭରି କରି।